ଇଟା ବନବା ଆମଲେଥା। ତାହିଁ ଚଲାମା, ବନାମା ଆମଗୁଡ଼ାଥି। ଏଛେନ୍କା ତ ଇଟାକେ କେନ୍ତା କରିବା? ଚିପି ଦମା, ଚିପି ଦମା ଯେ ରସ୍ କେତେ କେତେ ବାହାରି ଯିବା। ଏନ୍ତା କରି ତ ଏନ୍ତା ରସ୍ ଚିପି ଦମା, ଏନ୍ତା ସବୁ ବାହାରି ଯିବା ପୁରା। ଏନ୍ତା ରସ୍ ଚିପମା ଯେ ପୁରା ସବୁ ବାହାରି ଯିବା। ଆଦରେ ଆଁଟ୍ ଆଁଟ୍ ଅଛେ, ଲଦୋ ବଦୋ ଟିକେ ଥିତା ବେଲେ ପୁରା ଭଲ୍ ହେତା। ମାଜା, ମାଜା, ମାଜା। ଏନ୍ତା ବନବା ଜରିଥି ଦେଇଦମା, ଶୁଖେଇଦମା ଖରାଥି, ପାପଡ଼ ବନିଯିବା ସବୁ। ପତିଆ ରେ ପତିଆ, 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 ପତିଆ। ପତିଆ ରେ ପତିଆ, ପତିଆ। ତାକୁ ଖାଇଦମା ଯେ। କେତେ କେତେ ଆମ୍ ଗଦା ଅଛେ, ସଢ଼ିଗଲାନ ଅଧା ଆମ୍। କେଲବା, ଇଏ କେଲବା ପରେ କେଲବା। ଖେଲେ ନି କେଲବା। ଏଥି ବାଲ୍ଟି ନେ ହେଇଯିବା ଏଥି। ତା ପୁରା ଏଇଟା ମୋର୍ ହାତ୍ ମେସିନ୍ ବନି ଯାଇଛେ। ଏଛେନ୍ ଘାଏ ଉପର୍ ଘାଏ ତଲ୍ ଯିବା, ଉପର୍ ଯିବା, ତଲ୍ ଯିବା, ଉପର୍ ଯିବା, ଘାଏ ତଲ୍ ଯିବା ବେଲେ ପୁରା କେତେ ରସ୍ ବାହାରୁଛେ। ରସ୍ ବାହାରୁଛେ ନା? ବାହାରୁଛେ ରସ୍ ପୁରା। ତ ସରଲି ଗଲା, ମୋର୍ ମୁହେଁ ଥୋଡ଼ୋ ବଲବା। ଝୁରି ମାରି ଯିମା, ଝୁରି ମାରି। ଝୁରି ମାରି ଯିମା। ପୁରା ଝୁରି। ଝୁରା ପରେ କେତନି କେ ଝୁରି ମାରମା। ହେ ଲତାଥି ଏଛେନ୍ ଲଗାଯିବା ମାଲ୍ ମସଲା। ମାଲ୍ ମସଲା ଲଗ, ମିର୍ଚା ଗୁଣ୍ଡ ଅଛେ। ଆଦେ ମସଲା, ମିର୍ଚା ଯେ ପିସି ନି ହେଇ, ମସଲା ପିସି ହେଇଯାଇଛେ। ଏଖେନ୍ ଏଥି ମିଶା ହେବା, ଆଉ ଏନୁ ଖରାଥି ଶୁଖା ହେବା। ଖୁବ୍ ନି ଦିଅ, ଟିକେ ଟିକେ ନୁନ୍ ଦିଅ। ହଁ, ଜହ ଦେଇଦେବା, ହେଥିର୍ କହୁଛେଁ ବେଲେ। ସେ ମିଠାଟା ନି ଆଏବାର୍ ହେଲେ ପିତାଟା ହେଲେ କାଏଁ କରବା? ହାତେ ଦେ ଦଉଛେଁ ଗୋ। ଚାଲ୍ ଦେ, ହାତେ ଦେ। ପହିଲା ହାତେ ଦେ। ମା ତ ତୁନ୍ ଟିକେ ରାନ୍ଧବା ଯିବୁ, କେନ୍ତା ଦେସି ଯେ। ନୁନ୍ ପାତଲ୍ ହେଇଯିବା। ପାତଲ୍। ନୁନ୍ ନି ଲାଗିଥିଲେ ବି ହେଟା ଚଲୁଛି। ହେଲା। ହେଇଗଲା। ଆଉ ଟିକେ ନୁନ୍ ଦେଇଦେ। ଘାଣ୍ଟା ହଉଛେ, ଘାଣ୍ଟା ହଉଛେ ଏଟା। ମାଲ୍ ମସଲା ମିଶା ହଉଛେ। ଓ, ମିର୍ଚା କେତେ ଦିଆ ହେଲାନ ପୁରା। ହା, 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 ଜଲାବା। ଭଲ୍ କରି ମିଶା। ମିଶା ତ ନି ଜାନବାରୁ। ହଉଛେ, ଭଲ୍ କରି ମିଶା। ହେଟା କଲିଆରେ ଗୁଟେ କାଏଁ? ଇଟା। କିଛି ନୁହେଁ, ମିଶା, ଜିରା ଜୁରି କାଏଁ। ଅଣ୍ଡା ଲାଗେ ପୁରା ମିଶଉଛନ୍ ରେ ମା। ଅଣ୍ଡା ଗୁଟେ ଗୁଟେ ଚକଲେଟ୍ ବନେଇ ଦିଅ ଯେ। ତୋର୍ ବୁଆ ଯା ଡାକି ଆନବୁ। ଗୋସ ଲଗେଇଛେ ତ, ଅଧା ରାତି। ପୁରା ମିକ୍ସିଂ ହେଇଗଲା। ଭଲ୍ କରି ମିଶା, ଭଲ୍ କରି। ଗୁଲା ହଉଛେ। ହେଲା ନା କି? ଦେଖ। ହେଇଗଲା। ଏଛେନ୍ ଚାଲ୍ ଖଟେଇ ଦେମା। ଚଲ୍। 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 ବାଲ୍ଟିନ୍ ଧର୍। ଏଲା। ଯେନ୍ ସିଷ୍ଟମ୍ କରୁଛ ଗାଏ, ବଲକେ ଦିଅ ନା। ବଲକେ ଦିଅ ଗାଏ। ବଲକ। ଚାଲ, ନେ ସବୁଟା ନେ। ପଡ଼ବା, ପଡ଼ବା। ବାଲ୍ଟିନ୍ ପଡ଼ଲେ ସବୁ କେନ୍ତା ହେଇଯିବା। ଇଟା ରେଡି ହେଇଗଲା ଆମଲଥା, ଜରିଥି ଦିଆଯାଉଛେ ଖଟେକା, ଖରାଥି ଶୁଖବା ଇଟା ବେଲେ ଭଲ୍ ହେବା। ବେଶୀ ପାତଲା ନି କରବୁ। ଟିକେ ମୋଟା ମୋଟା ରଖବ। ଆଃ, କମ୍ ବଢ଼ିଆ ନି ଲାଗେ। ଓ, ପାତଲା ନି କରବେ, ପାପଡ଼ ବଢ଼ିଆ। ନି ଶୁଖବା ବୋ। ସେ ଘରେ ପୁରା ସାଲୁ। ଯେହେନ୍ କରା ଯେ କାଏଁ ନି ଶୁଖବା।